ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ଓଡ଼ିଶା ବିଧାନସଭାର ଖାସ୍ ଅଧିବେଶନ ଇ ମାସ 30 ତାରିଖ ଦିନ ହେବା। ଗୁଟେ ଦିନ ଲାଗି ବସବାର୍ କେ ଥିବା ଅଧିବେଶନ ସକାଲର 11 ବଜେନୁ ମୂଲ ହେବା। ଅଧିବେଶନ ଥି ଦେଶର ଗଣତନ୍ତ୍ର ଥି ମହିଳାମାନଙ୍କର ଯୋଗଦାନ ଉପରେ ଆଲୋଚନା ହେବା ବୋଲି ବିଜ୍ଞପ୍ତି ଥି କୁହାଯାଇଛେ। ଏଥିର୍ ଲାଗି ବିଧାନସଭା ସଚିବାଳୟ ତରଫୁ ବିଜ୍ଞପ୍ତି ଜାରି କରାଯାଇଛେ। ସଂସଦନ ଇ ମାସର 16 ତାରିଖ ସୀମା ପୁନଃନିର୍ଦ୍ଧାରଣ ଆଉ ନାରୀ ଶକ୍ତି ବନ୍ଦନ ଅଧିନିୟମ ଉପରେ ଖାସ୍ ଅଧିବେଶନ ବସିଥିଲା। ଲୋକସଭା ଆଉ ରାଜ୍ୟ ବିଧାନସଭା ମାନକେ ମହିଳାମାନଙ୍କର ଲାଗି 33% ଆସନ ସଂରକ୍ଷଣ କରବାର୍ କେ ଅଧିନିୟମ ଥି ଲକ୍ଷ୍ୟ ରଖାଯାଇଛେ। ଝାରସୁଗୁଡ଼ା ବ୍ଲକ ନ ଚାଲୁଥିବା ଭିନ୍ ଭିନ୍ ଉନ୍ନୟନମୂଳକ ପ୍ରକଳ୍ପମାନକୁ ଆଜ୍ ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ସମୀକ୍ଷା କରିଛନ୍। କାମ ଚାଲୁଥିବା ସବୁ ପ୍ରକଳ୍ପମାନକୁ ଆଏବା ମାସ 31 ତାରିଖ ତକ୍ ଶେଷ କରବାର୍ କେ ବିଡିଓଙ୍କୁ ମନ୍ତ୍ରୀ ଶ୍ରୀ ପୂଜାରୀ ନିର୍ଦ୍ଦେଶ ଦେଇଛନ୍। ସବୁ ପ୍ରକଳ୍ପର ଗୁଣବତ୍ତାକେ ସୁନିଶ୍ଚିତ କରବାର୍ ସହିତ ସେ ସବୁର ମାନଦଣ୍ଡକେ ଯାଞ୍ଚ କରବାର୍ ଆଉ ଧାରିତ ସମୟ ଭିତରେ ସେ ସବୁ ଶେଷ କରବାର୍ ଉପରେ ମନ୍ତ୍ରୀ ଜୋର ଦେଇଛନ୍। ଜିଲ୍ଲାନ ମୋଟ 131ଟା ଉନ୍ନୟନମୂଳକ ପ୍ରକଳ୍ପ ଭିତରୁ 88ଟା ପ୍ରକଳ୍ପର କାମ ଶେଷ ହେବାର୍ ସହିତ 18ଟା ପ୍ରକଳ୍ପ କାମ ଚାଲୁଛେ ବୋଲି ଜନା ପଡ଼ିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ ସକାଲ ବେଲା ବଲାଙ୍ଗୀର ସର୍କିଟ ହାଉସ ନେ ସାଧାରଣ ଲୋକଙ୍କୁ ଭେଟିକରି ସେମାନଙ୍କର ସାଙ୍ଗେ କଥାବାର୍ତ୍ତା କରବାର୍ ସହିତ ସେମାନଙ୍କରନୁ ଅଭିଯୋଗ ପତ୍ର ଗ୍ରହଣ କରିଛନ୍। ଇ ଉଦ୍ଦେ ମୁଖ୍ୟମନ୍ତ୍ରୀ କହିଛନ୍ ଯେ ସବୁ ଅଭିଯୋଗର ଉଚିତ ଅନୁଧ୍ୟାନ କରିକରି ସେ ସବୁର ଜଲଦି ସମାଧାନ କରବାର୍ ଲାଗି ବିଭାଗୀୟ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦିଆଯାଇଛେ। ପ୍ରଶାସନକେ ଏତକା ସ୍ୱଚ୍ଛ, ଉତ୍ତରଦାୟୀ ଆଉ ଲୋକାଭିମୁଖୀ କରବାର୍ ସହିତ ଶେଷ ଧାଡ଼ି ନ ଥିବା ଲୋକଙ୍କର ପାଖେ ସରକାରୀ ସେବା ପହୁଞ୍ଚାବାରଟା ସରକାରଙ୍କର ମୁଖ୍ୟ ଲକ୍ଷ୍ୟ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ପଶ୍ଚିମ ଓଡ଼ିଶାର ଗାନ୍ଧୀ ଭାବେ ଜନାଶୁନା ନାଁ କରା ସ୍ୱାଧୀନତା ସଂଗ୍ରାମୀ ନୃସିଂହ ଗୁରୁଙ୍କର ବର୍ଷବ୍ୟାପୀ 125 ନମ୍ବର ଜୟନ୍ତୀ ସମ୍ବଲପୁରନ ଆଏଜ୍ ଉଦ୍ଘାଟିତ ହେଇଯାଇଛେ। ସମ୍ବଲପୁରର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର ସମ୍ମିଳନୀ କକ୍ଷନ ଆଗର ସାଂସଦ ଭବାନୀ ଶଙ୍କର ହୋତାଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବ ଥି ପଦ୍ମଶ୍ରୀ ଡକ୍ଟର ହଳଧର ନାଗ ଉଦ୍ଘାଟନ କରିଥିବାର ବେଲେ ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର କୁଳପତି ପ୍ରଫେସର ବ୍ୟୋମକେଶ ତ୍ରିପାଠୀ ମୁଖ୍ୟ ଅତିଥି, ଲୋକସେବକ ମଣ୍ଡଳର ଉପସଭାପତି ଦୀପକ ମାଲବ୍ୟ ଆଉ ବ୍ରହ୍ମପୁର ଆଉ ସମ୍ବଲପୁର ବିଶ୍ୱବିଦ୍ୟାଳୟର ଆଗର କୁଳପତି ପ୍ରଫେସର ଦୀପକ କୁମାର ବେହେରା ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ନୃସିଂହ ଗୁରୁ ସ୍ମୃତି ସମିତିର ଉପସଭାପତି ବିଶିଷ୍ଟ ଶିକ୍ଷାବିତ୍ ଅରବିନ୍ଦ ମହାପାତ୍ର ଭିଲ୍ ଇଥି ଭାଷଣ ଦେଇଥିଲେ। ଯୁବ ସାହିତ୍ୟିକ ଆଉ ସଙ୍ଗୀତଜ୍ଞ ମାନସ କୁମାର ଷଡ଼ଙ୍ଗୀଙ୍କର ସଂଯୋଜନା ଥି ହେଇଥିବା ଇ ଉତ୍ସବର ଆରମ୍ଭ ଥି ବିଶିଷ୍ଟ ସଞ୍ଚାର ଗାୟକ ଦୁଃଖନାଶନ ବେହେରାଙ୍କର ବିୟୋଗ ଥି 2 ମିନିଟ ନୀରବ ପ୍ରାର୍ଥନା କରାଯାଇଥିଲା। ଇ ଉଦେ କେନ୍ଦ୍ର ସରକାରଙ୍କର ସଂସ୍କୃତି ମନ୍ତ୍ରଣାଳୟର ସିସିଇଆରଟି ତରଫୁ ସମ୍ବଲପୁରୀ ଲୋକନାଚ ଥି ଶିଶୁ କଳାକାର ବୃତ୍ତି ଲାଗି ମନୋନୀତ ହେଇଥିବା ଅମୃତୟା ସାହୁ ଆଉ ଘରୋଇ ଟିଭି ଚ୍ୟାନେଲ ଥି ମେଗା ଡ୍ୟାନ୍ସ ରିଏଲିଟି ଶୋ ଥି ପହେଲା ରନର୍ସ ଅପ୍ ହେଇଥିବା ସମୃଦ୍ଧି ସାହୁଙ୍କୁ ଅନୁଷ୍ଠାନ ତରଫୁ ସମ୍ମାନିତ କରାଯାଇଥିଲା। ସେନ୍ତା ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର ଓଡ଼ିଆ ବିଭାଗର ଛାତ୍ରୀ ତୃଷ୍ଣା ଦାସ ଲେଖିଥିବା ବହି ସରୁ ଏକ ସ୍ରୋତ ଅତିଥିମାନେ ଉନ୍ମୋଚନ କରିଥିଲେ। କାର୍ତ୍ତିକ ପ୍ରସାଦ ବହିଦାର ଧନ୍ୟବାଦ ଦେଇଥିଲେ। ଇ ଉଦେ ମାନସ କୁମାର ଷଡ଼ଙ୍ଗୀ, ଅଶ୍ବିନୀ କୁମାର ବାରିକ, ଅନୁପମା ବିଶ୍ୱାଳ, ମମତା ନାଥ, ପଙ୍କଜିନୀ ନାୟକ ଆଉ ଅନନ୍ୟା ବେହେରାଙ୍କ ଯୁଗ୍ମ ସଂଯୋଜନା ଥି ହେଇଥିବା ବହୁଭାଷୀ କବିତା ପାଠୋତ୍ସବ ଥି ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନୁ ଆସିଥିବାର କବିମାନେ ନୃସିଂହ ଗୁରୁଙ୍କର ଜୀବନୀ ଉପରେ ଲେଖିଥିବାର କବିତାମାନ ପାଠ କରିଥିଲେ। ସମ୍ବଲପୁରନୁ ଡକ୍ଟର ସ୍ୱୟଂ ପ୍ରକାଶ ପଣ୍ଡା, ଡକ୍ଟର ସଙ୍ଗୀତା ନାୟକ ପୁରୋହିତ, ହରିନାରାୟଣ ପଣ୍ଡା, କୃପାସିନ୍ଧୁ ପଣ୍ଡା, କମଳ ଲୋଚନ ପଣ୍ଡା, ସବିତା ମିଶ୍ର, ଗୋପୀନାଥ ଷଡ଼ଙ୍ଗୀ, ଅଳକା ମହାପାତ୍ର, ଝାରସୁଗୁଡ଼ାନୁ ଝରଣା ସାହିତ୍ୟ ଆଉ ସଂସ୍କୃତି ପରିଷଦର ସଭାପତି ରାଧାମୋହନ ପାଣ୍ଡେ, ସମ୍ପାଦକ ଡକ୍ଟର ଦୁର୍ବାଦଳ କରାଳୀ, ଡକ୍ଟର କୈବଲ୍ୟ କୁମାର ମିଶ୍ର, ବସନ୍ତ କୁମାର ନାଥ ଆଉ ପ୍ରେମସାଗର ଦେହେରିଆଙ୍କର ସହିତ ବହୁତଟେ କବି ହିନ୍ଦୀ, ଓଡ଼ିଆ ଆଉ ସମ୍ବଲପୁରୀ ଥି କବିତା ପାଠ କରିଥିଲେ। ବରଗଡ଼ ଜିଲ୍ଲା ପାଇକମାଲର ପ୍ରଭୁ ନୃସିଂହନାଥଙ୍କର ଜନ୍ମୋତ୍ସବ ଆଉ ବୈଶାଖ ମେଳା 2026 ଉଦେ ମନ୍ଦିରନ ରଙ୍ଗୋଲି ପ୍ରତିଯୋଗିତା ଆଉ ଚିତ୍ରକଳା ଶିବିର ହେଇଯାଇଛେ। ଆଏବା କାଏଲ ଠାନୁ ମେ 1 ତାରିଖ ତକ୍ ହେବାର୍ କେ ଥିବା ଇ ମେଳା ଲାଗି ହେଇଥିବା ଇ କାର୍ଯ୍ୟକ୍ରମ ଥି ଓଡ଼ିଶାର ଭିନ୍ ଭିନ୍ ଜାଗାନୁ ପ୍ରତିଯୋଗୀମାନେ ଭାଗ ନେଇଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ବରଗଡ଼ ଜିଲ୍ଲାନ ଆଏବା ମାସ 11 ତାରିଖ ନୁ ଡାଲୁଆ ଧାନ ଘିନା ମୂଲ ହେବା। ଅତାବିରା ଠାନେ ପହେଲା ଧାନ ଘିନା ଯିବା। ଖେପ୍ ଖେପ୍ କରି ଜିଲ୍ଲାର 183ଟା ମଣ୍ଡିନ ଧାନ ଘିନା ଯିବା ବୋଲି ଜିଲ୍ଲା ସ୍ତରୀୟ ଧାନ ଘିନା କମିଟି ବୈଠକ ନୁ ଜନା ପଡ଼ିଛେ। ସେନ୍ତା କଳାହାଣ୍ଡି ଜିଲ୍ଲାନ ଆଏବା ମାସ 20 ତାରିଖ ନୁ 93ଟା କେନ୍ଦ୍ର ଜରିଏ ଧାନ ଘିନା ଯିବା। ଜିଲ୍ଲାର 56,639 ଜନ ଚାଷୀ ଧାନ ବିକବାର୍ କେ ନାଁ ପଞ୍ଜୀକରଣ କରିଥିବାର ଜନା ପଡ଼ିଛେ। କେନ୍ଦ୍ର ସରକାରଙ୍କର ଗୃହ ମନ୍ତ୍ରଣାଳୟ ଆଉ ଓଡ଼ିଶା ସେକ୍ଟର CRPF ର ଦେଖରେଖ ଥି ଆଏଜ୍ କଳାହାଣ୍ଡି ଜିଲ୍ଲା ଭବାନୀପାଟଣା CRPF 64 ବାଟାଲିୟନ ତରଫୁ ଯକ୍ଷ୍ମା ମୁକ୍ତ ଭାରତ ଅଭିଯାନ ଅଧୀନ ଥି ଗୁଟେ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ବିଶ୍ୱ ଯକ୍ଷ୍ମା ଦିବସ 2026 ଉଦେ ମୂଲ ହେଇଥିବା 100 ଦିନିଆ ଅଭିଯାନର ଇଟା ଗୁଟେ ଅଂଶ ଆଏ। ଶୋଭାଯାତ୍ରା CRPF battalion Atanguda କ୍ୟାମ୍ପ ନୁ ବାହାରି କରି ଭବାନୀପାଟଣା ସହର ବୁଲିଥିଲା। ଶୋଭାଯାତ୍ରା ଥି CRPF ର ଅଧିକାରୀ ଆଉ ଯବାନ ମାନେ ସାମିଲ ଥିଲେ। ଝାରସୁଗୁଡ଼ାର ବୀର ସୁରେନ୍ଦ୍ର ସାଏ ବିମାନ ବନ୍ଦରର ସୁରକ୍ଷା ବ୍ୟବସ୍ଥାକେ ବରକସ କରବା ଆଉ ପରିବେଶ ସନ୍ତୁଳନ ରକ୍ଷା କରବାର୍ ଲାଗି ଗୁଟେ ଉଚ୍ଚସ୍ତରୀୟ ସମୀକ୍ଷା ବୈଠକ ହେଇଯାଇଛେ। ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତା ଥି ବିମାନ ବନ୍ଦର ପରିସରନ ଏରୋଡ୍ରମ କମିଟି ଆଉ ବିମାନ ବନ୍ଦର ପରିବେଶ ପରିଚାଳନା କମିଟିର ଇ ମିଳିତ ବୈଠକ ହେଇଥିଲା। ବୈଠକ ଥି ବିମାନ ବନ୍ଦରର ସାମଗ୍ରିକ ସୁରକ୍ଷା ବ୍ୟବସ୍ଥାକେ ନେଇକରି ଟିକିନିଖି ଆଲୋଚନା କରାଯାଇଥିଲା। ଖାସ କରି ବିମାନ ଉଡ଼ାଣ ଆଉ ଅବତରଣ ବେଲେ ବନ୍ୟ ଜନ୍ତୁଙ୍କର ଲାଗି ସୃଷ୍ଟି ହେଉଥିବାର ଭିନ୍ ଭିନ୍ ପ୍ରକାରର ଆହ୍ୱାନ ଉପରେ ଜିଲ୍ଲାପାଳ ଜୋର ଦେଇଥିଲେ। ବିମାନ ବନ୍ଦର କର୍ତ୍ତୃପକ୍ଷଙ୍କର ସାମ୍ନା ଥି ରହିଥିବାର ଇ ବନ୍ୟଜନ୍ତୁ ସମସ୍ୟାର ସମାଧାନ ଲାଗି ଜଙ୍ଗଲ ବିଭାଗ ଆଉ ବିମାନ ବନ୍ଦର କର୍ତ୍ତୃପକ୍ଷ ଭିତରେ ତାଲମେଲ ରଖିକରି କାମ କରବାର୍ କେ ଜିଲ୍ଲାପାଳ ନିର୍ଦ୍ଦେଶ ଦେଇଥିଲେ। ଇତାର ସହିତ ବିମାନ ବନ୍ଦରର ଚାରିଆଡ଼େ ପରିବେଶ ପରିଚାଳନା, ପରିମଳ ବ୍ୟବସ୍ଥା ଆଉ ପକ୍ଷୀଙ୍କର ପ୍ରାଦୁର୍ଭାବ କମାବାର୍ ଲାଗି ଦରକାରୀ ପଦକ୍ଷେପ ନେବାର୍ କେ ବି ବୈଠକ ଥି ଆଲୋଚନା ହେଇଥିଲା। ବୈଠକ ଥି ବିମାନ ବନ୍ଦରର ନିର୍ଦ୍ଦେଶକଙ୍କର ସହିତ ପୋଲିସ ଆଉ ପ୍ରଶାସନର ବରିଷ୍ଠ ଅଧିକାରୀମାନେ ଯୋଗ ଦେଇଥିଲେ। ଝାରସୁଗୁଡ଼ା ଜିଲ୍ଲାନ ଜବର ଖରା ହେଉଥିବାରନୁ ଜିଲ୍ଲା ପ୍ରଶାସନ ତରଫୁ ଜାରି କରାଯାଇଥିବା ସ୍ୱତନ୍ତ୍ର ମାର୍ଗଦର୍ଶିକାକେ କଡ଼ାକଡ଼ି ଭାବେ ପାଳନ କରବାର୍ କେ ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ ନିର୍ଦ୍ଦେଶ ଦେଇଛନ୍। ଆଏଜ୍ କ୍ଷେତ୍ର ପରିଦର୍ଶନ ବେଲେ ଦିନର 12 ବଜେ କେତେଟା ଜାଗାନ ଶ୍ରମିକମାନେ କାମ କରୁଥିବାର ଦେଖିକରି ଜିଲ୍ଲାପାଳ ସମ୍ପୃକ୍ତ ବିଭାଗ ଆଉ ଠିକାଦାରଙ୍କର ଉପରେ ଅସନ୍ତୋଷ ପ୍ରକାଶ କରିଛନ୍। ଇ ଘଟଣାକେ ଗମ୍ଭୀରତାର ସହିତ ଜିଲ୍ଲାପାଳ ନେଇକରି ପୂର୍ତ୍ତ ବିଭାଗର ଅଧୀକ୍ଷଣ ଯନ୍ତ୍ରୀଙ୍କୁ ଟେଲିଫୋନ ଯୋଗେ କଡ଼ା ନିର୍ଦ୍ଦେଶ ଦେଇଛନ୍। ବିଭାଗ ଅଧୀନ ଥି କାମ କରୁଥିବା ସବୁ ଠିକାଦାର ଆଉ ନିର୍ମାଣ ସଂସ୍ଥାକେ ତୁରନ୍ତ ଚେତାବନୀ ଜାରି କରବାର୍ କେ ସେ କହିଛନ୍। ସରକାରୀ ଗାଇଡଲାଇନ ଭାଙ୍ଗିକରି ଯଦି କେନ୍ସି ଠିକାଦାର ଶ୍ରମିକଙ୍କୁ ଖରାରେ କାମ କରାବେ ହେଲେ ସେମାନଙ୍କର ବିରୁଦ୍ଧ ଥି କଠୋର ଆଇନଗତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା ବୋଲି ଜିଲ୍ଲାପାଳ ସ୍ପଷ୍ଟ କରିଛନ୍। ସମ୍ବଲପୁର ଜିଲ୍ଲା ମାନେସର ବ୍ଲକର ଦୁଇ ଜଣ ଆଗର ଯନ୍ତ୍ରୀ ଗୁଟେ ଦୁର୍ନୀତି ମାମଲା ଥି ଦୋଷୀ ସାବ୍ୟସ୍ତ ହେଇଛନ୍। ମାନେସର ବ୍ଲକର ଅବସରପ୍ରାପ୍ତ ସହକାରୀ ଯନ୍ତ୍ରୀ ସଦାନନ୍ଦ ପ୍ରଧାନ ଆଉ ଏଚଏନ୍ ନୟାଗଡ଼ ଜିଲ୍ଲା ଦଶପଲ୍ଲାର ବୃତ୍ତାଙ୍ଗ ଜଳସେଚନ ପ୍ରକଳ୍ପର ସହକାରୀ ଯନ୍ତ୍ରୀ ଭାବେ କାମ କରୁଥିବା ବିରଞ୍ଚି ନାରାୟଣ ଦାସଙ୍କୁ ସମ୍ବଲପୁରର ସ୍ୱତନ୍ତ୍ର ଭିଜିଲାନ୍ସ ଅଦାଲତ ଜେଲ ଦଣ୍ଡାଦେଶ ଶୁନେଇଛନ୍। 2008 ଆଉ 2009 ଥି ମାନେସର ବ୍ଲକ ଥି ମନରେଗା ଯୋଜନା ଥି ଗୁଟେ ରାସ୍ତା ତିଆର କାମ ଥି ମିଛ ମେଜରମେଣ୍ଟ ବିଲ୍ ଦେଇକରି ସରକାରୀ ଅର୍ଥ ହରିଲୁଟ କରିଥିବାର ଅଭିଯୋଗ ଥି ଓଡ଼ିଶା ଭିଜିଲାନ୍ସ ତରଫୁ ଇ ଦୁଇ ଯନ୍ତ୍ରୀଙ୍କର ବିରୁଦ୍ଧ ଥି ଚାର୍ଜସିଟ ଦାଖଲ କରାଯାଇଥିଲା। ଆଏଜ୍ ଇ ମାମଲାର ବିଚାର କରିକରି ସମ୍ବଲପୁର ସ୍ୱତନ୍ତ୍ର ଭିଜିଲାନ୍ସ ଜଜ୍ ଦୁହି ଅଭିଯୁକ୍ତଙ୍କୁ ଦୋଷୀ ସାବ୍ୟସ୍ତ କରବାର ସହିତ ଫିଲ୍ଡ ଜଣକୁ 2 ବର୍ଷର ସଶ୍ରମ କାରାଦଣ୍ଡ ଆଉ ଜରିମାନା ସଜା ସୁନେଇଛନ୍। ଦଣ୍ଡାଦେଶ ଉତରୁ ଅବସରପ୍ରାପ୍ତ ସହକାରୀ ଯନ୍ତ୍ରୀ ସଦାନନ୍ଦ ପ୍ରଧାନଙ୍କର ପେନସନ ବନ୍ଦ କରବାର ଆଉ ଯନ୍ତ୍ରୀ ବିରଞ୍ଚି ନାରାୟଣ ଦାସଙ୍କୁ ଚାକିରିନୁ ବହିଷ୍କାର କରବାର ଲାଗି ଭିଜିଲାନ୍ସ ବିଭାଗ ତରଫୁ ବିଭାଗୀୟ ଉଚ୍ଚ କର୍ତ୍ତୃପକ୍ଷଙ୍କୁ ଚିଠି ଲେଖିକରି ସୁପାରିଶ କରାଯିବା ବୋଲି ଜଣା ପଡ଼ିଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକାଥି ହେଉଥିବା ସଭା, ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।